ଆଜି ମେଥି ଶାଗ୍ ରାନ୍ଧ୍ମି। ଦେଖୁନ୍, ତାର୍ ଲାଗି କଟା ପିଆଜ୍, କଟା ବାଇଗନ୍, କାଟ୍ଲା ଆଲୁ, ବଡ଼ି ଟିକେ ଭାଜି ରଖିଛେଁ, ଆଉ ଧଳା ଚଣାକେ ସିଝେଇକି ରଖିଛେଁ, ଆଉ ଟମାଟୋ କାଟ୍ଲାଟା ରଖିଛେଁ। କଡ଼େଇରେ ତେଲ୍ ଦେଲି, ସୁର୍ଷୋ ଦେଲି, କାଟ୍ଲା ପିଆଜ୍ ଆଉ କଞ୍ଚା ମିର୍ଚା ଦେଲି। ଯେ ଲେସୁନ୍ ଖାଏସି ଲେସୁନ୍ ଦେବା, ଆମେ ଟିକେ ପିଆଜ୍ ପକାସୁଁ ମେଥି ଶାଗ୍ ରାନ୍ଧ୍ଲେ। ଭାଜି ହଉଥିବା। ତାପରେ କାଟ୍ଲା ଆଲୁ ଦେଲି, ଟିକେ ତେଲ୍ରେ ଭାଜିଦେମି। ତାପରେ ଘୋଡ଼େଇ ଦେଲି ଟିକେ, ଟିକେ ସିଝଲା ବେଲା ତାପରେ କାଟ୍ଲା ବାଇଗନ୍ ଦେଲି। ଆଉ ସେ ନାକ୍ ଚଣାକେ ସିଝେଇଥିଲି ଧଳାଟା, ତାକେ ଦେଲି, ଆଉ ଭାଜ୍ଲା ବଡ଼ି ଦେଲୁ। ତାକେ ଟିକେ ଭାଜିଦେଲି ଭଲ୍ସେ ଟିକେ। ତାପରେ କାଟ୍ଲା ଟମାଟର୍ ଦେଲି। ସ୍ୱାଦ ଅନୁସାରେ ଲୁଣ ଦେଲି। ଆଉ ମେଥି ଶାଗ୍କେ ଲଗାଲି। ତାକେ ଟିକେ ଘାଟି ଘୁଟା ଦେବେ ଆଉ ଘୋଡ଼େଇ ଦେଇଥିବେ। ଆଉ ସିଝିଲା ପରେ ଦେଖୁନ୍, ମୋର୍ ମେଥି ଶାଗ୍ ରେଡ଼ି। ବଢ଼ିଆ ଦିଶୁଛେ ନା? ତାକେ ଆପଣ ଭାତ୍ ସାଙ୍ଗେ ଖାଉନ୍ କି ରୁଟି ସାଙ୍ଗେ ଖାଉନ୍, ଭଲ୍ ଲାଗ୍ବା।